ଦେଖୁନ୍, ଇଟା ହଉଛେ, ଇଟା ଦେଖୁନ୍। ଇଟା କିଏ କରିଛୁ? କାଁ ବୋଲମି? ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେମାନେ ବି ବହୁତ ଭଲସେ ଅଛୁଁ। ଆର୍ ଆମର୍ ଗାଁରେ ବର୍ଷା ଚାଲିଛେ ବୋଲେ ତ ଏଇଟା କିନି ବାବା ଯିବେ ମୋର୍ ସାଙ୍ଗେ ମିଟିଂ ଯିମା, SHG meeting. ତ ଫ୍ରେଣ୍ଡସ୍, ଦେଖୁନ୍ କେନ୍ତା ବର୍ଷା ଚାଲିଛେ। ରାସ୍ତାଘାଟ ତ ନାଇଁ କନ, ଚିପିଲ୍ ଚାପିଲ୍ ଚିପିଲ୍ ଚାପିଲ୍ ହଉଛେ ନ। ମା, ଆମେ ଘୁଁ ଘୁଁ ଯିମା। ଘୁଁ ଘୁଁ ଯିମା? ହଁ। ଚାଲ। चले घूमने फिरने चले हम, चले हैं हम, चले हैं हम। कहाँ चले हम? घूमने चले हमारे। किधर जाएंगे? अरे, तो पूरा। ତ ଫ୍ରେଣ୍ଡ, ଇଟା କାଣା ଯେ କିଏ କହିପାରବ କହ ମତେ, କମେଣ୍ଟ ବକ୍ସରେ କମେଣ୍ଟ କରବେ। ଇଟା ହଉଛେ କିନି ଗୁଟେ ତାର୍ ମାନେ ସୁନ୍ଦର ଗଛଟେ। ତ ମତେ ବହୁତ ଭଲ ଲାଗ୍ସି। ଛୋଟ ବେଲେ କିନି ଇଟା ଆମେ ଦଉଥିନୁ ବହିରେ ମୟୂର ପେଁଖ ହେବା ବୋଲି କରି। Good afternoon. ଆଉ ଏଇଟା କିନି ଏବେ ଶୋଇକରି ଉଠଲୁ ନା ଆମେ ଦି ମା ପିଲା। ଆଜି କାହିଁ 1 ବଜେନୁ ଶୋଇନୁ ଯେ 4 ବଜେ ଉଠିଛୁଁ। କିଛି ତାର୍ ମାନେ କାମ୍ ନାଇଁ ଥାଇ କିନି। କାମ୍ ନାଇଁ ଥାଇ ବେଲେ କପଡ଼ା ମାନେ କାଟବାର ଥିଲା ଏଇଟା। ତ ଏଇଟା କିନି ଗୁଟେ କାଟି ସାରିଲିନ ଅଲରେଡ଼ି ହେଲା। ଆରୁ ତିନିଟା କାଟବାର ଅଛେ। ତ ମୁଇଁ ଆପଣମାନେ ଗୋଟେ ଜିନିଷଟେ ଦେଖଉଛେଁ, ସେଟା କାଣା ଯେ? ଚଲନ୍ ଭିଡ଼ିଓ କଣ୍ଟିନ୍ୟୁ କର। ଓ ମାଇ ଗଡ୍। ତ ଏଇଟା ଦେଖ। ବ୍ୟାକ୍ କ୍ୟାମେରାରେ ଦେଖଉଛେଁ ଆପଣଙ୍କୁ। ତ ଇଟା ମୁଇଁ ଭାବିଥିନି କିନି 3-4 ବଜେକେ କିନି ଜାଣା ହେଲେ ବନେଇଦେମି ବୋଲିକରି, ହେଲେ କାଣା କରବ କହ ତ, ଶୁଇ ପଡ଼ନି ବୋଲେ କି କିଛି ବି ବନେଇ ନାଇଁ ପାରନି। ତ ଚଲବା ରାତିରେ ହେଲେ ବନେଇ ବୁନା ଦେମା ବୋଲି ଭାବୁଥିନି, ସେଟା ବି କାଁ ହେଲା ଜାନିଛ, ହେଇ ନାଇଁ ପାରଲା। କାରଣ କାଣା ଜାନିଛ କାଁ, ହେତେବେଲେ କିନି, ଯେତେବେଲେ କିନି ଆମେ କପଡ଼ା କାଟୁଥିନି, ଆମର୍ ବ୍ଲାଉଜ୍ କପଡ଼ା ନିକା ଆମର୍, ତ ସେତେବେଲେ କିନି ଆଜ୍ଞାକେ ମୁଇଁ ଫୋନ୍ କନି, ବୋଲେ କରି କାଟି ସାରଲା ପରେ। ତ ସେ କଥାଟା ମୁଇଁ ଆପଣମାନକେ ପରେ କହୁଛେଁ। ଆଉ ଇଟା ଦେଖ, ତିନିଟା ତାର୍ ମାନେ ମୋର୍ ବ୍ଲାଉଜ୍ କପଡ଼ା, 40 ସାଇଜ୍‌ର କାଟବାର୍ ଅଛେ। ଆଉ କିନି ଇଟା ଦେଖ, 80 CMର କିନି ମତେ ଟିକେ ପ୍ରୋବ୍ଲେମ୍ ହେସି ବଲ ତ। ତ ଫିର୍ ବି କିନି ଆଡ଼ଜଷ୍ଟ କରି କରି କାଟବାର୍ ଅଛି। ହାତ୍ ଯେହେତୁ ଛୋଟ୍ ଛୋଟ୍ କରବାର୍ ଅଛି କିନି, ବେଲେ ଚଲିଯିବା। ହାତ୍ ଲମ୍ବା କଲେ କିନି ନାଇଁ ହେଇପାରେ କପଡ଼ାଟା। ତ ବେଲେ ଯେନ୍ ମାନେ କାଟୁଛନ୍, ଯେନ୍ ମାନେ ସିଲଉଛନ୍, ସେମାନେ ଜାନୁଥିବେ 40 ସାଇଜ୍‌କେ ଟିକେ କେନ୍ତା କମ୍ ପଡ଼୍ସି ଯେ କପଡ଼ା। ଆଉ ହେନ୍ତା ବି ତ ଘିନା କପଡ଼ା ଗୁଟେ ଗୁଟେ ଛୋଟ୍ ବି ଥିସି। ଆଉ ଯଦି କିଣି କରି ଆନବେ, ତାର୍ ମାନେ କଟେଇ କରି ଆନବେ ବେଲେ କିନି, କଟ୍ ପିସ୍ ଯେତେବେଲେ ଆନବେ କିନି, ସେଥିରେ ଆରାମସେ ଆପଣମାନେ ଅଧିକା ବି ଆନି ପାରବେ। 80 CM ପୁରା ସେଥିରେ 80 CM, 90 CM, 100 CM ବି ଆନି ପାରବେ। ତ ଇଟା କିନି ଦେଖ, ମୁଇଁ ଏବେ କିନି ନାପି ଦେମି। ଇଟା ମୋର୍ ସେ ବଡ଼ମାଟା ନିକେ, ସେ ଧମନାସରର୍ ବଡ଼ମାଟା। ତ ଆନିଥିନି ଇଟା, ତ ଏଇଟା କିନି କାଟମା ଏବେ। କାଟିଦେମି ଆଉ କିନି ସିଲେଇ ଦେମି ଜଲ୍ଦି କରି, ତାହାକୁ ବି ପିନ୍ଧବାର୍ ଅଛି କିନି, ବେଲେ କିନି ସେଥିର୍ଲାଗି କିନି ଇଟା ମୁଇଁ ଦେଖ ପହେଲା ନାପନିନ। ତ ଏତେବେଲେ ଯଦି ଭିଡ଼ିଓକେ ଦେଖୁଛନ୍ ଆର୍ ଲାଇକ୍‌ଟେ ନି କରବାର୍ ବେଲେ କିନି ପ୍ଲିଜ୍ ଟିକେ କରିଦିଅ, ଜଲ୍ଦି ଜଲ୍ଦି ଲାଇକ୍‌ଟେ କରିଦିଅ। ଆଉ ଯେନ୍ ମାନେ ନୂଆ ଅଛନ୍ କିନି ସେମାନେ ସବସ୍କ୍ରାଇବ୍ ଟିକେ କରିଦିଅ ଆର୍ ବେଲ୍ ଆଇକନ୍‌କେ ଟିକେ ପ୍ରେସ୍ କରିନେଇଥିବ, ଯେନ୍ତା କି ମୋର୍ ନୋଟିଫିକେସନ୍ ଯିବା, ମୋର୍ ଭିଡ଼ିଓ ଯେନ୍ତା ପୋଷ୍ଟ କରମି ଆପଣମାନଙ୍କର ନିକେ ପହଞ୍ଚି ଯିବା। ଆଉ ଇଟା ଦେଖ, 38 ବାହାରିଥିଲା, ତାପରେ ଫେର୍ ପଛେ ଟିକେ 40 ବାହାରଲା। ତ ମୁଇଁ ସେ କଥା କହୁଛେଁ ଯେନ୍ଟା କି କାଣା ହେଲା ଯେ ଘଟଣାଟା। ଦେଖ, ଆଜ୍ଞାକେ ଫୋନ୍ କଲା ପରେ କିନି କହେଲେ ଆଜ୍ଞା, ବେଲେ ଆଜ୍ଞାକେ ଫୋନ୍ କରବାର୍ କାରଣ ହଉଛେ କିନି, ମୁଇଁ ବିରି ବରା ବନାମି ରେ ବୁଆ ବୋଲିକରି ଭାବନି ଆର୍ କିନି ଦେଖନି ଆମର୍ ଘରେ କିନି କଞ୍ଚା ମିର୍ଚା ଆର୍ ଅଦା ନାଇଁ ଥାଇ। ତ କିନି ତାହାକୁ ଟିକେ ଫୋନ୍ କନି ଆର୍ କହେନି ଟିକେ ଆନି ଦେଇ ପାରବ କାଏଁ ବୋଲିକରି ଫୋନ୍ କନି ବେଲେ ଯେତେବେଲେ, ତ ସେତେବେଲେ ଆଜ୍ଞା କହୁଛନ୍ ମୋର୍ ଦେହ ଟିକେ ଭଲ୍ ନି ଲାଗବାର୍ ଆଉ କିନି ମୋର୍ ଡାଇବେଟିସ୍ ଟିକେ ପୁରା କମ୍ ହେଇଯାଇଛେ ଏନ୍ତା ଲାଗୁଛେ, ଆର୍ ବହୁତ୍ ମୁଇଁ ଚାହା ଆର୍ ବିସ୍କିଟ୍ ବି ଖାଇନିନ ଆରୁ କାମ୍ ନାଇଁ ଦେବାର୍ ବୋଲିକରି କହୁଥିଲେ। ତ ମୁଇଁ ସେତେବେଲେ କହେନି ବା ଆଜ୍ଞା, କାଁ ହେଲେ ଛୁଟି ନି ମାଗବାର୍ ବୋଲିକରି କହେନି। ତ ଆଜ୍ଞାକେ ଛୁଟି କାଣା ମାଗମି, ଆଜ୍ଞା ତ ଯେନ୍ତା ଧପଡ଼ ଦଉଛନ୍ ଯେ କାଣା ଛୁଟି ମାଗମି କହ ବୋଲିକରି କହେଲେ ତାପରେ। ଆଉ କିନି ଦେଖ, ଛୁଟି ବିଲକୁଲ୍ ନାଇଁ ଦେଲେ ସେନ। ତ ଦେଖ, କହେଲେ କି ସେମାନେ ଆଜ୍ଞା କହେଲେ ଆଗରୁ ଟିକେ କହ ତ କିନି ବୋଲିକରି କହେଲେ। ତ କେତେବେଲେ ଦୁଃଖ ଆଏବା ଯେ ଆଗରୁ କହିକରି ଆଏସ ଆଜ୍ଞା କହ। ତ ଅଚାନକ୍ କେତେବେଲେ ଲୋକକେ ଭଲ୍ ବି ନାଇଁ ଲାଗୁଛେ, ଅଚାନକ୍ ତ ଲୋକ୍ କାଣା ବି ହେଇଯାଉଛନ୍, ଆଉ ଦୁଃଖ ତ କହିକରି ନାଇଁ ଆସେ ଆଗରୁ। ତ ସେ ସାର୍ କାଁ ହେଲା ଯେ କିନି ହେନ୍ତା ବଲସନ୍। ଆଗରୁ ଟିକେ ନି କହଲ ଯେ ମତେ ଭଲ୍ ନାଇଁ ଲାଗବାର୍, ମତେ ଜର୍ ହଉଛେ ବୋଲିକରି କହସନ୍। ତ ହେନ୍ତା ଗୁଟେ କହବାର୍ ଅଛେ କି ନାଇଁ କହ? ତାର୍ ମାନେ ଦୁନିଆରେ ଏତେ ତାର୍ ମାନେ ନିର୍ଦ୍ଦୟ ମଣିଷମାନେ ଅଛନ୍ ବୋଲିକରି ମୁଇଁ ଫାର୍ଷ୍ଟ ଟାଇମ୍ ଜାନ୍ଲି ରେ ବୁଆ। ଏତେ ନିର୍ଦ୍ଦୟ ସାର୍ଟେ ହେଟା ଯେ କିନି ମୁଇଁ ବିଲକୁଲ୍ ଭି ତାହାକୁ ପସନ୍ଦ ନାଇଁ ଲାଗେ। ତ ମୁଇଁ ଫୋନ୍ କର୍ମି ଆର୍ କହେମି କାଁ ବୋଲିକରି କହେନି, ହେଲେ ଆଜ୍ଞା ନାଇଁ ବୋଲିକରି କହେଲେ। ନାଇଁ, ନାଇଁ, ଥାଉ, ଆଉ ଟିକେ ରହିଯାଏସିଁ ବୋଲିକରି କହେଲେ ସେ ବିଚରାଟା। ଆର୍ ଫିର୍ ଭି ତାକର୍ କିନି କର୍ତ୍ତବ୍ୟ ଯେନ୍ଟା ଥିଲା କିନି ସେଟା କର୍ଲେ। ଆର୍ କିନି ରାତିରେ ଏନ୍ତା ହାଲତ୍ରେ ଆଇସନ୍ ଯେ କିନି ଭଗବାନ୍ ଆମର୍ ସାଥ୍ ଦେଲେ ବୋଲିକରି କିନି ତାମାନେ ଘରକେ ଫିରିଛନ୍, ଜାନିଛ କେଁ? ପୁରା ଯାହାର୍ କିନି ସୁଗର୍ ଅଛେ ସେମାନେ ଜାନୁଥିବେ ଯେ କିନି ସୁଗର୍ ଯେତେବେଲେ ଲୋ ହେଇଯାଏସି ତ ସେ ମଣିଷର କେନ୍ତା ହାଲତ୍ ହେସି ଯେ କିନି ସେମାନେ ଏକା ଜାନୁଥିବେ। ପୁରା ଆଏଁଖ୍ କାନ୍ ଅନ୍ଧାର୍ ଲାଗି କରି କିନି ଗୋଡ଼୍ ହାତ୍ ପୁରା ପଡ଼ିଗଲା ଏନ୍ତା ଲାଗ୍ସି, ଜାନିଛ କେଁ? ତ ହେତେ ରାତିରେ ଦେଖ, ରାତିରେ 9 ବଜେକେ ହେଡ଼କି ବଡ଼୍ ବାଇକ୍ ଗୁଟେକେ ଧରିକେ ସମ୍ଭାଲି କରି ଆଏବାରଟା ଘରକେ କିନି ବହୁତ୍ ବଡ଼୍ ବୋଲିକରି ଭାବ୍ନୁ, ଜାନିଛ କେଁ? ତ ଘରର୍ ଲୋକ୍ ରାତିରେ ଏତେ ଚିନ୍ତାରେ ପଡ଼ିଗନୁ ଯେ କିନି କାଣା କହେମି ଆପଣମାନକେ। ପୁରା ମୁଇଁ ତ ପୁରା ମୋର୍ ହୋସ୍ ଇଟା ହେଇଯାଉଥିଲା, ଜାନିଛ କେଁ? କେନ୍ତା ହେଇଥିତେ, କାଣା ହେଇଥିତେ, ହେ ଭଗବାନ୍ ବୋଲିକରି ମୋର୍ ହାଲତ୍ ଖରାପ୍ ହେଇଯାଇଥିଲା। ରାତିର୍ 12-1 ବାଜିଗଲା ଆମର୍, ଜାନିଛ। ତାକର୍ ଦେହେ ତାର୍ ମାନେ ଲୋ ହେଇଯାଇଥିଲା। ସୁଗର୍ ଟେଷ୍ଟ କଲା ପରେ କିନି ପୁରା 51 ହେଇଯାଇଥିଲା, ଜାନିଛ କେଁ? ଆସ୍ଲେ ଯେନ୍ତା ସୁଗର୍ ଟେଷ୍ଟ କର୍ନୁ ବେଲେ କିନି 51 ହେଇଯାଇଥିଲା ବେଲେ ଭାବି ଦେଖ କେନ୍ତା ଲାଗୁଥିବା ସେମାନକେ ଯେ। ଆଉ ଯେନ୍ ମାନେ ଡାଇବେଟିସ୍ ଅଛେ ସେମାନେ ଏକା ଜାନ୍ବେ, ଆରୁ ଅଲଗା ଲୋକ୍ ନେଇ ଜାନିପାରନ୍ ଯେ କିନି ଡାଇବେଟିସ୍ର କାରଣ୍ କାଣା ଆରୁ ଏତ୍କି ରହେଲେ କାଣା ରହେସି ବୋଲିକରି ସେମାନେ ନେଇ ଜାନନ୍, ଯାହାର ଅଛେ ସେମାନେ ଜାନ୍ବେ। ତ ହେନ୍ତା ହେଲା। ଆଉ କିନି ଦେଖ, ଚିନି ପାଏନ୍, ତାପରେ ଭାତ୍ ଭୁତି କିନି ସବୁ ଖୁଏଇଦେନୁ, ଆର୍ କିନି ତାପରେ ଟିକେ ରେଷ୍ଟ ନେଲାକେ ଟିକେ ଜାଗର୍ ଭଲ୍ ଲାଗଲା ତାହାକୁ। ତ ସେଟା ଫେର୍ ଦେଖ, କହେଲେ, ସକାଲୁ ଉଠଲେ ଆର୍ ଫୋନ୍ କଲେ, "ସାର୍, ମତେ ଭଲ୍ ନାଇଁ ଲାଗବାର୍ ତାଲ୍ ଆରୁ ମୁଇଁ ନେଇ ଯାଇପାରେନ" ବୋଲିକରି କହେଲେ। ସେତେବେଲେ ସକାଲର୍ କଥା ଇଟା କହୁଛେଁ। ତ ରାତିରେ ତ ହେନ୍ତା କରି ଚଲିଗଲା ବଲ ତ ଆମର୍ ତାର୍ ମାନେ ଚେତି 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 ରହିଗନୁ। ପାରେ କେନ୍ତା କଣ୍ଟ୍ରୋଲ୍ ହେଇ ବେଲେ ସୁଗର୍ଟା ବଢ଼ବା କାଁ କହ, ପୁରା ଲୋ ହେଇଯାଇଥିଲା। ତ ତାହାକୁ ଟିକେ ଦୁର୍ବଲ୍ ଲାଗଲା ବେଲେ କିନି ସକାଲେ ଫୋନ୍ କଲେ, ଫୋନ୍ କରିଦେସି, ଫେର୍ ରିସ୍ମି ହେବେ ବୋଲିକରି ସାର୍ ବୋଲିକରି କହେଲେ। ଆର୍ କିନି ସେମାନେ ଦେଖ ତାକର୍ କର୍ତ୍ତବ୍ୟ କରୁଛନ୍, ହେଲେ ସାର୍ ତାକର୍ କର୍ତ୍ତବ୍ୟ କେତେବେଲେ କରି ନି ପାରନ୍। ତ ସେତେବେଲେ ଫୋନ୍ କଲେ, "ସାର୍, ମତେ ଟିକେ ଭଲ୍ ନାଇଁ ଲାଗବାର୍ ଆର୍ ମୁଇଁ ନାଇଁ ଯାଇପାରେ ମେଡ଼ିକାଲ୍, ଦେଖେଇ ହେଲେ ଜାଗର୍ ହେବା" ବୋଲିକରି କହେଲେ ଯେ କିନି, ତମେ ଆଝି ଦିନେ ଆସିଯ, ଆରୁ କାଲ୍ ଠାନୁ ତାର୍ ମାନେ ତମେ ଡ୍ୟୁଟି ବନ୍ଦ କରିପାର, 2-4 ଦିନ୍ର ଲାଗି ତମେ ରେଷ୍ଟ ନେବ ବୋଲିକରି କହେଲେ। ତ ଯେତେବେଲେ ଜର୍ ହଉଥିବା ମଣିଷକେ କିନି ଯାଇକରି ସେଠାନେ କାମ୍ କରବ, ଆର୍ ଜର୍ ଛାଡ଼ଲା ପରେ କିନି ତାର୍ ମାନେ ହେତ୍ କରି ରେଷ୍ଟ ନେବ, ହେଟା ଗୁଟେ ହେନ୍ତା ହେସି କାଁ, କଥା କହ? ତ ସେନ୍ତା କଥା କହେସନ୍ ଯେ କିନି ମତେ ପୁରା ସେ ସାର୍କେ କିନି ବହୁତ୍ ବିରକ୍ତ ଲାଗିଯାଏସି, ଜାନିଛ କାଁ? ମୁଇଁ ବହୁତ୍ ଥର୍ କହେନି ନା ଛାଡ଼ି ଦିଅ କାମ୍ ବୋଲିକରି, ହେଲେ କିନି କାଁ କରବ କହ, ପରିସ୍ଥିତି ଆମର୍ ଖରାପ୍ କରିଦଉଛେ ବୋଲିକରି କିନି ତାର୍ ମାନେ କାମ୍ଟା ଛାଡ଼ି ନାଇଁ ପାରୁଛେଁ। ତ ହେଥିର୍ ଲାଗି କହେସିଁ ଆପଣମାନକେ ଟିକେ ଆମକେ ସପୋର୍ଟ କର ଯେ କିନି ପ୍ଲିଜ୍। ମୁଇଁ ଦୁଇ ଠାନୁ ହେଲେ ଇନକମ୍ କରିପାରମି ବୋଲେ କିନି ମୋର୍ ଫ୍ୟାମିଲିକେ ଟିକେ ତାର୍ ମାନେ ଯେନ୍ତା ହେଲେ ଗଲା କିନି ଦେଖିପାରମି ବୋଲିକରି ଭାବସିଁ। ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଟିକେ ସପୋର୍ଟ କର। ଆର୍ କିନି କାଁ କର୍ମା କହ, ପରିସ୍ଥିତି ହେନ୍ତା ହେଇଯାଉଛେ ବୋଲିକରି ମୁଇଁ ଆପଣମାନକେ ଇଟା କହୁଛେଁ। ମୋର୍ ପରିସ୍ଥିତି ବହୁତ୍ ଖରାପ୍ ଅଛେ। ଆର୍ କାଁ କର୍ମା, ସମସ୍ତଙ୍କର୍ ପରିସ୍ଥିତି ଦିନେ ନା ଦିନେ ଖରାପ୍ ହେସି। ହେଥିର୍ ଲାଗି କିନି କେଭେ ବି କାହାକେ କିନି ନେଇ ହସ୍ବାର୍ କଥା, ଆର୍ କିନି କେଭେ ବି କାହାକେ କଠୋର୍ କଥା ନି କହବାର୍ କଥା। ହେଲେ ଆଜିକାଲି ମଣିଷମାନେ କେଭେ ବି ବୁଝି ନି ପାରନ୍, ଜାନିଛ କେଁ? ଯାହାର୍ ଖରାପ୍ ପରିସ୍ଥିତି ଚାଲ୍ସି କିନି ସେ ଏକା ବୁଝି ପାରସି ଯେ କିନି କେନ୍ଟା ଠିକ୍ ଆର୍ କେନ୍ଟା ଭୁଲ୍ ବୋଲିକରି। ଆଉ ହେନ୍ତା ଥିଲା, ଜାନିଛ କେଁ, ସେ ଦିନର୍ କଥାଟା ଆମର୍ ପୁରା ଇଟା ହେଇଗଲା ମତଲବ୍ ତ 2 ଦିନ୍ ହେଇଗଲା ଭିଡ଼ିଓ ମୁଇଁ ନାଇଁ ପୋଷ୍ଟ କରିଥାଇ। ଆଉ ମୁଇଁ ଭାବୁଥିନି ଏକ୍ସଟ୍ରା ଭିଡ଼ିଓଟେ ବନାମି ଆର୍ କହେମି କାଁ ବୋଲି ଭାବୁଥିନି, ହେଲେ କିନି ମୋର୍ ମନ୍ଟା କିନି ନାଇଁ ବିଲକୁଲ୍ ମାନଲା। ଆର୍ କିନି କହି ହେଲେ ଦେସି, ମୋର୍ ଫ୍ରେଣ୍ଡମାନେ ବି ଜାନିଥିବେ ଯେ କିନି ଆଜିକାଲି ମଣିଷମାନେ କେନ୍ତା ଅଛନ୍, ନିର୍ଦ୍ଦୟଟା ମାନେ ଯେ କିନି ସେଟା ଜାନିଥିବାର୍ କଥା। ଆର୍ କିନି କହେବେ କି ସବୁବେଲେ ଖାଲି ରୁଲ୍ ଅଛେ ବୋଲବେ, ଖାଲି ରୁଲ୍ ଅଛେ, ଡ୍ୟୁଟିର ରୁଲ୍ ଅଛେ, ତୁମେ ରୁଲ୍ ନାଇଁ ଜାନି କେଁ, ଏନ୍ତା ହେସି ସେନ୍ତା ହେସି ନାଇଁ ଜାନି କେଁ ବୋଲିକରି କହୁଥିସନ୍ ଆର୍ ଡରଉଥିସନ୍ ସବୁବେଲେ। ତ ସେଟା ସେଥିର୍ଲାଗି ମତେ ବହୁତ୍ ଖରାପ୍ ଲାଗ୍ସି। ଆର୍ ଏନ୍ତା କରବାର୍ କଥା କେଁ? ତ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ, ମୁଇଁ ଠିକ୍ କହୁଛେଁ କି ଭୁଲ୍ କହୁଛେଁ ଯେ, ତ ପ୍ଲିଜ୍ ମତେ କମେଣ୍ଟ କରବେ। ଆଉ ଇଟା ଦେଖ, ମୁଇଁ କାଟି ଦେଇ ସାରଲି, ଇଟା ହଉଛି ଡବଲ୍ କଟୋରୀ କାଟନି। ଆଉ ଇଟା ଦେଖ, ତ 40 ସାଇଜ୍ର ଯଦି କାଟବେ ବେଲେ କିନି ଡବଲ୍ କଟୋରୀ ନି କାଟଲେ କିନି ଭଲ୍ ନାଇଁ ହୁଏ। ବେଲେ ସେଥିର୍ଲାଗି ଡବଲ୍ କଟୋରୀ ଏକା କାଟନି। ଆର୍ ଇଟା ଦେଖ ଭି ପଟ୍ଟି, ଆଉ ଲେଖି ଦେଇଛେଁ ବି ଭି ପଟ୍ଟି ବୋଲିକରି। ତ ଏଟା କାଁ କାଁ ପଟ୍ଟି କହେସନ୍ ଯେ ମୁଇଁ ତ ଜାନି ସାରିଛେଁ ବଲ ତ, ହେନ୍ତା ତାର୍ ମାନେ ହେତେ ବି ଗଜ ମୂର୍ଖ ନୁହେଁ ସେ ମୁଇଁ। ଆଉ ଇଟା ଦେଖ ଆର୍ମହୋଲ୍, ଯେନ୍ଟା କି ହାତ୍ ଆମର୍ ବାହୁ କହେସନ୍ କିନି, ଛୋଟ୍ ଛୋଟ୍ କରିଦେଇଛେଁ। ଇଟା ଦେଖ, ମୋର୍ ବଡ଼ମାକେ କିନି ଛୋଟ୍ ହାତ୍ ଏକା ପସନ୍ଦ ଲାଗ୍ସି। ଆଉ ଇଟା ଯେନ୍ଟା କି ଏସ୍ ପଟ୍ଟି, ତ ତ ଆପଣମାନେ ଦେଖିକରି ଜାଣିଥିବେ, ଏସ୍ ପଟି ଏନ୍ତା, ଏସ୍ ଏନ୍ତା ହେଇଯାଇନି, ସେଥିର୍ଲାଗି ଏସ୍ ପଟି କହେସନ୍। ଏଟା ଫ୍ରଣ୍ଟ, ସରି, ଆମର ବ୍ୟାକ୍ ପାର୍ଟ ଇଟା କହେସନ୍। ତ ବି ଲେଖି ଦେଇଛେଁ ସେଥିର୍ଲାଗି ବୋଲିକରି, ଆପଣମାନେ ଜାନି ପାରବେ ବୋଲିକରି। ତ ଏତେବେଲେ ଭିଡ଼ିଓକେ ଯଦି ଦେଖୁଛନ୍ ବେଲେ ପ୍ଲିଜ୍ ଲାଇକ୍ ଟେ କରିଦିଅ, ସେୟାର କରିଦିଅ ସାଙ୍ଗମାନଙ୍କର ସାଙ୍ଗେ। ଆର୍ ଯେନ୍ମାନେ ନୂଆ ଅଛ ସେମାନେ କମେଣ୍ଟ କରବାର୍ କିନି, ସରି, ସବସ୍କ୍ରାଇବ୍ କରବାର୍ କିନି ବିଲକୁଲ ବି ନାଇଁ ପାସର। ସବସ୍କ୍ରାଇବ୍ କଲେ କିନି ପଇସା ପତର ବି ନାଇଁ ଲାଗେ, କିଛୁ ବି ନାଇଁ ଲାଗେ, ତୁମର ଡାଟା ବି ଖତମ୍ ନାଇଁ ହୁଏ। ତ ବସ୍ କିନି ଆପଣମାନକେ ସବସ୍କ୍ରାଇବ୍ ଟେ କରିଦେବାର ଅଛେ ଆର୍ ବେଲ୍ ଆଇକନ୍ କେ ପ୍ରେସ୍ କରି ନେବାର ଅଛେ, ଯେନ୍ତା କି ମୋର୍ ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିବା ଆର୍ କିନି ଆପଣମାନେ ଦେଖିପାରବେ ଆର୍ ମତେ ଟିକେ ସପୋର୍ଟ କରିପାରବେ। ଆଉ ଇଟା ଦେଖ, ସବୁ କପଡ଼ା ମାନକେ କିନି ଯତ୍ନେ କରି ରଖିଦେମି, ନାଇଁ ତ କିନି ଯେତେବେଲେ ସିଲାମି ନି ସେତେବେଲେ ନୁରି ନୁରି ଅଥା ହେଇଯିମି। ତ ସେଥିର୍ଲାଗି ବୋଲିକରି ଇଟା କିନି ମୁଇଁ ଆଘୁ କିନି ଇଟାକେ ତାର୍ ମାନେ ରଖିଦେମି, ପୁରା ଗୁଟେ ରସିରେ କିନି ବାନ୍ଧିକରି ରଖିଦେଇଥିସି। ଆର୍ ଇଟା କିନି ସବୁ ବ୍ଲାଉଜ୍ ମାନେ ମତେ ଟାଇଟ୍ କରବାର୍ ଅଛେ। ଆଉ ଇହାଛେନ୍ ଯିମା ଟିକେ ଉପରକେ, ଥୋଡ଼େ କିନି ଉପରକେ ଆସିଛେ। ବର୍ଷା ଲାଗି ନି କହନା, ଇନ କିନି ଆମର କାଣା କାଁ ମଶାରୀଟା ରହିଯାଇଛେ ଘରେ। ଆରୁ ଯେନ୍ ମଚ୍ଛର ଯାଉଛନ୍ ଯେ କାଣା କହେମି ଆପଣମାନକେ। ତ ଆଜିକା ନେମା, ମୋର୍ ପିଲା ବି ମୋର୍ ସାଙ୍ଗେ ସାଙ୍ଗେ ଆଉଛି। ଛୋଟନ୍ ବାକସ୍ରେ କିନି ଇଟା ଦେଖ, କେତେ କପଡ଼ା ହେଇଗଲା। ମୁଇଁ ଭାବୁଥିନି ଯେ କିନି ମୋର୍ କପଡ଼ା ପଚକର୍ କମ୍ ହେଇଯିବା, ବାକସ୍ରେ ତାର୍ ମାନେ ଜହ ଜାଗା ହେବା ବୋଲିଥିନି। ତ ଏଇ ଭିତରେ ଏଇଟା ରଖିଦେଇଛନ୍ ହେଲା। ଇ ହମାର ସ୍ୱେଟର ହେ, କେତେ ମସ୍ତ ସାଇନିଂ ମାରିଛେ କି ନି? ଏଟା ମୋର୍ ଦାଦା କିଣି ଦେଇଥିଲେ, ପଠେଇ ଦେଇଥିଲେ ଗୁଜୁରାଟରୁ। ବଢ଼ିଆ ଲାଗ୍ସି ମତେ ପୁରା ସ୍ୱେଟର କେ। ये हमारे कुनू बेटा का। ତ ଇଟା କିନି ଯେତେବେଲେ ମୁଇଁ ପ୍ରେଗନେଣ୍ଟ ଥିନି ପହଲା ପହଲା, ଆମର୍ ରିହାନ ଯେତେବେଲେ ଥିଲା କିନି, ସେତେବେଲେ ଇ ଶାଲ୍ କିନି ମତେ ମା ଘିନି ଦେଇଥିଲେ, ଯେନ୍ଟା କି ମୋର୍ ଶାଶୁ ମା ବୋଲେ ତ। ଏଭେ ଆର୍ ନି ଉଢ଼ବାନ, ଏଭେ ତ ଜାନିଛନ୍ ନୂଆ ନୂଆ ଜମାନା କି ନୂଆ ନୂଆ ତାର୍ ମାନେ ଆସିଗଲାନ। ପାନି। ଏ ଦେଖ, ମୋର୍ ସିଲ୍କି ପାଟ ଇଧର ହେ। ତାକେ ପିନ୍ଧି ନି ପାର ଜାନିଛ କେଁ? ଗରମ ଲାଗୁଥିଲା ବହୁତ ଟି। ତ ଆଉ ଗୁଟେ ଥିବା ହ୍ୱାଇଟ୍ କଲର୍। इधर तो ବ୍ଲୁ କଲର୍ ହେ। ତ ମୁଇଁ ଟିକେ ନୁରସି ଫ୍ରେଣ୍ଡ ମାନେ। ତ ଏଟା ଦେଖ, ମୋର୍ ଫେଭରାଇଟ୍ ଶାଢ଼ୀଟା ଜାନିଛ କେଁ? ମତେ ଇ ଶାଢ଼ୀ ବହୁତ ଭଲ୍ ଲାଗ୍ସି। ତ ଏନ୍ତା ଶାଢ଼ୀ ମୁଇଁ ନୁରଲେ ବି କିନି ନି ପାଏବାର୍ ନା ଜାନିଛ କେଁ? ବହୁତ ଭଲ୍ ଲାଗ୍ସି କଲର୍ ମତେ। ତାର୍ ବର୍ଡର ଯେନ୍ ଅଛେ ଯେ କିନି, ବର୍ଡର ମାନେ ବି ବଢ଼ିଆ ଲାଗ୍ସି। ତ ଏଟାକେ କାଲିକା ଟିକେ ଓପନିଂ କରିଦେମି। ତ ଫାଇନାଲି ପାଇଗନି ଏଟା ହ୍ୱାଇଟ୍ କଲର୍, ଆଉ ଏଟା ହଉଛେ ବ୍ଲୁ କଲର୍। କେତେ ହେଲେ ଶାଢ଼ୀ ମାନେ ପିନ୍ଧବ କହ? ବହୁତ ସାରା ଶାଢ଼ୀ ଅଛେ। ତ ସେଥିର୍ଲାଗି ମୁଇଁ ବିତ୍ ବିତେ ଯାସି। କଥା ବାଲା ଯେତେବେଲେ ଆସ୍ବେ କିନି ସେତେବେଲେ ସିଲେଇ ସୁଲା ପକାସି। କମ୍ ପିନ୍ଧିଥିଲେ ବି ସେ ଶାଢ଼ୀ ମାନକେ କିନି ସେଟା ଇଟା କରିଦେସି। ତ ଇଟା ଗୁଟେ ଦେଖ, ଇଟା ମୋର୍ ଯେତେବେଲେ କିନି ପହଲା ଟାଇମ୍ରେ ମୋର୍ ନୂଆ ନୂଆ ବିହା ମ୍ୟାରେଜ୍ରେ, ତ ଏଟା ମା କିଣି ଦେଇଥିଲେ ମତେ, ନୂଆଖାଇରେ କିଣି ଦେଇଥିଲେ ଇ ଶାଢ଼ୀଟା। ଇ ଶାଢ଼ୀ ବି କିନି ପୁରା ନୂଆ ଅଛେ ହେଲା, ହେଲେ କିନି ଶାଢ଼ୀର ବ୍ଲାଉଜ୍ ବିଲକୁଲ ବି ନାଇଁ ହୁଏ ମତେ। ଆରେ ବହୁତ ପତଲା ଥିନି ନା, ହେଥିର୍ଲାଗି ନାଇଁ ହୁଏ ବେଲେ କିନି ସେ ବ୍ଲାଉଜ୍ ତ ଟୋଟାଲି ନାଇଁ ହୁଏ ଏକା। ତ ହେଥିର୍ଲାଗି ରଖିଦେଇଛେଁ, ଭାବିଛେଁ ଯେ କିନି ଏନ୍ତା କଲର୍ ଆନିକରି କପଡ଼ା ତ ସିଲାମି ବ୍ଲାଉଜ୍। ଯେବେ ସିଲାଲେ ଆପଣମାନକେ ଦେଖାମି। ପାଣି ଖେଲୁଛି ଆହାନ ବାବା, ପାଣି ଖେଲୁଛି। ଏଟା କି କରୁଛୁ? କାଁ ବୋଲବି? କାଁ ବୋଲିକରି କହେମି? ମୋର୍ ପୁଅ ପାନି ଖେଲୁଛେ ବୋଲମି। ସୋ ଫ୍ରେଣ୍ଡ, ଇଟା ଦେଖୁନ୍ ମୋର୍ ପିଲା, ପିଲା ବୋଲମି କି ପୁଅ? କାଣା କହେମି? ମୋର୍ ପୁଅ ପାଣି ଖେଲୁଛି। ଧରଲି ଆଉ ଯିମା ଏବେ। ଚଲୋ। ଆହାନ୍ ବେଟା କେ ଲୋ। ପୁରା କ୍ୟାମେରା ଲାଲ୍ ଲାଲ୍ ଦିଶୁଛେ। ଇଟା ବର୍ଷାର ଲାଗି କେନ୍ତା କପଡ଼ା ଶୁଖେଇଛୁଁ ଦେଖ, ଗୁଟେ କ୍ୱାର୍ଟରରେ ଭର୍ତ୍ତି ହେଇଯାଇଛେ ଇଟା। ଆଉ ଇଟା କିନି ଆମର ଯେନ୍ ଷ୍ଟୋର ରୁମ୍ କ୍ୱାର୍ଟର ବାଲା, ତ ଇଟା ସବୁ ପ୍ୟାଣ୍ଟ ମାନେ ଉଦା ହେଇଛେ, ତ ଇଟାକେ ମୁଇଁ ନୁରି ଆଇଛେଁ ଇଟା। ଏଇ ଦେଖ। ଆମର୍ ଘରେ ଯେତେ ଅଛେ ଯେ ଗେଜରାଜ ବନି କହନ। ଏଟା ଯେତେବେଲେ ଲାଟ୍ରିନ୍ ଟାଙ୍କି ମାନେ ବନାନୁ, ଏଟା ମାନେ ସବୁ ଅଛେ ଏଟା। ତ ଚାଲ ଯିମା। ରେଶମି ହେଇଯାଉଛନ୍, ରାତି ସବୁ ସୋର୍ କରୁଛନ୍ ବୋଲିକରି କହୁଛନ୍। ହେଲେ କାଁ କରବ, ଯେନ୍ତା ମଚ୍ଛର ଚାବୁଛନ୍ ଯେ କିନି, କାଲି କା କିନି 15 ପଟ ମଚ୍ଛର ଦେଖିନି ପୁରା ଆଗୋ ବେନି। ପୁରା ସେ ରକତ୍ ମାନେ ପିଇ ପିଇ କରିକିନି ତାକର୍ ପେଟ୍ ମାନେ ଫୁଲି ଫୁଲି କରିକିନି ପୁରା ନାଇଁ କାଁ ଟୁମକୁ ଟୁମା ଦିଶୁଥିଲେ। ତ କିନି ନେଇ ରେ ବାଇ, ମଚ୍ଛର ମାନେ ତ ସବୁ ଆମର୍ ରକତ୍ ପିଇ ଦେଲେ ନ ବଇନି। ଆର୍ କିନି ଇଟା ମଶାରୀ ଟାନବାର୍ ପ୍ଲାନିଂ କରିଦେଇଛେ ରେ ବୁଆ। କଏଲ୍ ବି ଜଲାନି ତ କିଛି ହେନ୍ତା କାମ୍ ନି ଦେଲା ବୋଲେ, ତ ଛନ୍ନି କର୍ ଲାଗି କାମ୍ ଦେଲା। କଏଲ୍ ବି କିଛି କାମ୍ ନି ଦିଏ, ତ ସେଥିର୍ ଲାଗି ମଚ୍ଛରଦାନୀ ଏକା ତାର୍ ମାନେ ଠିକ୍ ଅଛେ, ବାଟରେ ଅଛେ, ତ ମଚ୍ଛରଦାନୀ ଏକା ତାର୍ ମାନେ ଟାନବେ। ମଚ୍ଛରରୁ ବଞ୍ଚିବା ପାଇଁ ତ ମଚ୍ଛରଦାନୀ ଏକା ବୋଲେ, ମଚ୍ଛରଦାନୀ ବୋଲେ ଆମର ମଶାରୀ ନାଇକା। ତ ମଚ୍ଛରଦାନୀ ବି କହେସନ୍, ମଶାରୀ ବି କହେସନ୍। ହଁ, ହଁ, ପାନି। ଚାଲ।